ଇଟା ଗୁଟେ ଚାଷୀ ଭାଇମାନକର୍ ଲାଗି ଗୁଟେ ବଡ଼୍ ଖବର୍ ଆଏ। ଯେତେ ବି ଚାଷୀ ଭାଇମାନେ ଅଛନ୍, ପିଏମ୍ କିଷାନ ପାଉଥିଲେ, ଆରୁ ଅଧା ଲୋକ୍, ନୂଆ ନୂଆ ଲୋକମାନେ ଏବେ ଅନଲାଇନ୍ କରବାକେ ଚାହୁଁଛନ୍। ଇ ଭିଡିଓ ଆକ୍ଚୁଆଲି ନୂଆ ଲୋକର୍ ଲାଗି ଆର୍ ଜୁନା ଲୋକର୍ ଲାଗି ବି। ଯେତେ ବି ସବୁ ଚାଷୀ ଭାଇମାନେ ଅଛନ୍, ସେ ଲୋକର୍ କାଣା ହେଇଛେ, ସିଏମ୍ କିଷାନରୁ ନାଁଟା କଟି ଯାଇଛେ। ଆପଣମାନେ ସିଏମ୍ କିଷାନ ପୋର୍ଟାଲକେ ଯାଇକରି ଆପଣଙ୍କର ଆଧାର କାର୍ଡ ନମ୍ବର ଦେଇକରି ଚେକ୍ କରିପାରବେ, ଆପଣଙ୍କର ନାଁ କଟିଛେ କି ନି କଟବା ଯେ। ଆରୁ ନୂଆ ଲୋକମାନେ ଯେତେ ଅଛନ୍, ନୂଆ ଲୋକମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ବେଲେ, ଆପଣମାନେ 7 ତାରିଖ ଭିତରେ ଏଖା ଆପ୍ଲାଏ କରୁନ୍ ଆଜ୍ଞା, ବୁଝଲେ କି ନି? 7 ତାରିଖରୁ ସିଆଡ଼େ ହେଇଗଲେ ନି ହୁଏ। କେନ୍ 7 ତାରିଖ? ସେପ୍ଟେମ୍ବର 7 ତାରିଖ। ସେପ୍ଟେମ୍ବର 7 ତାରିଖ ସୁଦ୍ଧା ଆପଣମାନେ ସିଏମ୍ କିଷାନଟା ଆପ୍ଲାଏ କରବାକେ ପଡ଼ବା ଆପଣମାନକେ। ଆରୁ 7 ତାରିଖରୁ ସିଆଡ଼େ ହେଇଗଲା ମାନେ ଆପଣମାନେ ଯେତେ ବି ନୂଆ ଲୋକମାନେ ଅଛନ୍, ସେ ଲୋକ୍ ଆପ୍ଲାଏ ନି ହୁଏନ, ବୁଝଲେ କି ନି? ଆରୁ ଯାହାରଟା ବି ଚାଷୀ ପଞ୍ଜୀକରଣ, ଇଟା ମାନେ ସବୁ e-KYC, ଇଟା ମାନେ ନି ମାଗୁଛେ କେଁ? ଇଟା ମାନେ 7 ତାରିଖ ଭିତରେ ଏକା ସମସ୍ତଙ୍କରଟା କରୁନ୍। କାଁଜେ ବେଲେ 7 ତାରିଖରୁ ସିଆଡ଼େ ହେଇଗଲେ କାର୍ଡଟା KYC ବି ନି ହୁଏ, ଆରୁ ନୂଆ ଲୋକଟା ଆପ୍ଲାଏ ବି ନି ହୁଏ। KYC ମାନେ ତ ସେଟା ଛାଡ଼, ହେଟା ହେବା। ଇ ଆପ୍ଲାଏ ନି ହଉଛେ କେଁ ସିଏମ୍ କିଷାନଟା, ଇ ନୂଆ ଲୋକଟା ମାନେ ଆପ୍ଲାଏ ନି ହୁଏନ। 7 ତାରିଖରୁ ସିଆଡ଼େ ଆପଣମାନେ ଆପ୍ଲାଏ କରି ନାଇଁ ପାରନ୍, ବୁଝଲେ କି ନି? ସେଥିର୍ଲାଗି ଆପଣମାନେ କୃଷକ ପଞ୍ଜୀକରଣ ଇଟା ମାନେ କରିଥଉନ୍। ଆପଣମାନେ ଭୂମିହୀନ ହଉନ୍ କି ଚାଷୀହୀନ ହଉନ୍, ସମସ୍ତେ କରିଥଉନ୍। ସରକାର ତରଫରୁ ନୋଟିସ୍ ଆସିଛେ, ବୁଝଲେ କି ନି? ଆପଣମାନେ କରିଥଉନ୍। ସେପ୍ଟେମ୍ବର 7 ତାରିଖ ଭିତରେ ଏକା କରୁନ୍, କାଁଜେ ବୋଲେ ସେପ୍ଟେମ୍ବର 7 ତାରିଖରୁ ସିଆଡ଼େ ହେଇଗଲେ ଆପଣମାନକେ ଆରୁ ଅନଲାଇନ୍ ନି କରି ହୁଏନ, ବୁଝଲେ କି ନି? ତ ଭିଡିଓଟା ଏତେ ଥିଲା। ଆପଣମାନେ ଭିଡିଓକେ ଭଲ୍ ଲାଗିଥିଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ ଆଜ୍ଞା, ବୁଝଲେ କି ନି? ଯେନ୍ତା ନୂଆ ନୂଆ ଅପଡେଟ୍ ମାନେ ଆଉଥିବା, ଆପଣମାନକେ ଆମେ ଭିଡିଓ ମାଧ୍ୟମରେ ଜଣେଇଦେମୁ। ଧନ୍ୟବାଦ।